ହେଇଯାଇଛେ ସୁନ୍ଦରଗଡ଼ ଗନୁ ବେଲେ ନା। ଇ ଝାରସୁଗୁଡ଼ା ଗଲି ରେ, ଏନ୍ତା ହେଇଛେ ପେଟ୍ଟା, ଠାନ୍ ଠାନ୍ ଦାଗ୍ ଦାଗ୍ ହଉଛେ କଲା, ହେଇ ଗ୍ୟାଷ୍ଟ୍ରିକ୍ ହଉଛେ କଲା, ହେଁ। ବୁର୍ଲା ଗନୁ ବେଲେ ହେଇ ଗ୍ୟାଷ୍ଟ୍ରିକ୍ ହଉଛେ। ବେଲେ ଖାଲି ଗ୍ୟାଷ୍ଟ୍ରିକ୍ ହଉଛେ ପୁରା ଦିନ। ଇଟା ଯେ ମହାରାଜ, ତୁମେ ପଟିଟା ବନଉଛ, ଇତାର ଦାମ କେତେ ହେବା? କମଟା 50 ଟଙ୍କା। ଇଟା ଆମର୍ ସମାଜରେ ଯେନ୍ ଜିନିଷଟା ଲୋପ ପାଇଯାଇଥିଲା, ହେଁ? ସମାଜରେ ଯେନ୍ ଜିନିଷଟା ଲୋପ ପାଇଯାଇଥିଲା, ସେଟା ଫେର୍ ତୁମେ ପୁନରାବୃତ୍ତି କରୁଛ। ହଁ। ମାନେ ଗୁଟେ ବଢ଼ିଆ ଜିନିଷ୍ ଏଇଟା। ଆଗର୍ କାଲେ ଏନ୍ତା ଘରେ ଦୁଆରେ ମେସନା ପଟି ବନେଇ ପକଉଥିଲେ, କାହିଁ ହେତେବେଲେ ପ୍ଲାଷ୍ଟିକ୍ କିଛି ନି ଥାଇ। ହଁ, ନା ପ୍ଲାଷ୍ଟିକ୍ ନା କିଛି ନା କିଛି ବସ୍ତା କିଛି ନି ଥାଇ। ଆଗଲି ଏନ୍ତା ଘରେ ବନେଇ ପକଉଥିଲେ। ହଁ, ସେ ଜିନିଷଟା ସମାଜକେ ଆମର ଭଲ୍ ଗୁଟେ ଶିଖବାର୍ ଲାଗି ମିଲବା କି ଏଛେନ୍ ବି ଶିକ୍ଷାଟେ ମିଲବା କି ଏଛେନ୍ ବି ଲୋକ୍ ଘରେ ଆନିକରି ମେସନା ପଟି ବନଉଛନ୍। ହଁ। ବନାବାର ବୁତାର ଅଭାବ, ହଁ। ମିଲବାର ନି ଜିନିଷ ମାନେ। ହଁ। ଇ ପ୍ରାକୃତିକ ଜିନିଷ ମାନେ। ଇ ବିଷୟରେ ତମେ କାଣା କହବାର୍ ଲାଗି ଟିକେ ଚାହୁଁଛ, କହ ତ ଆମର ମିଡ଼ିଆ ଭାଇମାନଙ୍କୁ। କାଣା କହେମା ଆଉ, ଏନ୍ତା ସବେ ବନେଇକରି ଯେନ୍ତା ଦୁଇ ପଇସା ପ୍ଲାଷ୍ଟିକ୍ ଜିନିଷ ଇଏ କରବେ, ସେଟା ନିଜେ ବନେଇକରି ବ୍ୟବହାର କରନ୍। ପଇସା ହେଲେ ବଞ୍ଚବା, ଏଇଟା ତ ଫ୍ରି ମିଲୁଛେ ନଦୀ। ହଁ। ହେଲେ ଏଇ ସବୁ ଜିନିଷ୍ ଲାଗି କାଣା କାଣା ଆମକୁ ସାମାନ ଲାଗ୍ସି, ସାଜ ସରଞ୍ଜାମ ଲାଗ୍ସି, ଏଟା ଆମର ଆଜ୍ଞାନୁ ଟିକେ ବୁଝମା, କାଣା କାଣା କହେବେ ଟିକେ। କିଛି ନି ଲାଗେ ଏଥି। ଏଥି କାଣା ଲାଗ୍ବା? ଏଇ ଡୋର୍ ମାନେ ଘିନି ଆନି ଲାଗୁଛେ, 5-10 ଟଙ୍କା ଅଛି ନା। ଆଉ କାଣା ଲାଗ୍ସି? ଏଟା କେନ୍ତା କେନ୍ତା କରସ ଏଟା? ଏଟା ଶୁଖେଇ ଦବ, ଶୁଖେଇ ଦେଲା ପରେ ଜିନିଷଟା କାଣା, ତାର ନାଁଟା କହ। ଏଟାକେ ମଇସନା କହେସୁଁ ଆମେ। ଆମର ଦେଶୀ ଭାଷା ଥି। ଦେଶୀ ଭାଷା ଥି। ହଁ। ହିନ୍ଦୀ ଥି ଗୁନ୍ଦରି କହେସନ୍। ଏଟା କେନେ ମିଲସି, ଇ ଜାଗାଟା କେନେ ଦେଖାଯିସି? ଏଟା ନଦୀ ନଲା ମାନକେ ଦେଖାଯିସି। ହଁ। ଏ ଆନିକିରି କେନ୍ତା କରସ ଏଟାକେ? ଦାଇ ଆନିକିରି ଆନବ, ଶୁଖେଇ ଦବ। ଆଉ ଶୁଖି ଗଲା ପରେ ରଖିଦବ ତାହାକେ। ତମର ସୁବିଧା ଦେଖିକିରି ବନାବ। ଏଟା ତାର ଫ୍ରେମଟା ଫେର୍ ବନେଇ ଲାଗ୍ସି? ହଁ, ଫ୍ରେମଟା ନି ବନାଇଲେ କାଏଁଥି ବନାବ? ହଁ। ଏଇଟା ଦେଖୁଛନ୍, ଆମର ବଡ଼ ଭାଇ ଗୁଟେ ବନଉଛନ୍ ଏଇଟା। ତାକର କଲା ସଂସ୍କୃତିକେ ସେମାନେ ବଜାୟ ରଖିଛନ୍, ଆମର ପୁରୁଣା ପୁରାତନ କଲା ସଂସ୍କୃତିକେ ଦେଖିକିରି ଭଲ୍ ଲାଗଲା। ଆପଣମାନେ ବି ଦେଖିପାରୁଥିବେ, ଏକଦମ୍ ପଟି ବଢ଼ିଆ କରି ବନଉଛନ୍। ଏସେନେ ଗନ୍ଥି ଦେବେ ମନକେ ମନ, ଏଇଟା ଘରେ ରଖିଦେବେ। ବେଲେ ଏଇ ଜିନିଷ୍କେ ଆମେ ମେସନା କହେସୁଁ। ଏଇଟା ଦେଖ, ମେସନା, ମେସନା ଏ। ଏଇଟା ଦାଇ ଆନବ ନଏତଖଣ୍ଡନୁ, ଆଉ ଏଇଟା ଘରେ ଆନିକିରି ଶୁଖାବ। ନଏତଖଣ୍ଡ ମିଠାରେ ଭିତରେ ଥିସି। ଆଉ ଏଇଟାକେ ବତରେଇକିରି, ଖରାଥି ଶୁଖେଇକିରି, ଏଇଟା ମସନା ପଟି ବନା ଯାଉଛେ। ଦେଖ, କେନ୍ତା ରସି ବନା ହେଇଛେ, କେନ୍ତା ତାର୍ ଫରମାଟ ଦିଆ ହଉଛେ, କେନ୍ତା ପିଟା ହଉଛେ। ଛଟେନ୍ ପଡୁଛେ ଗୁଟେ ଗୁଟେ। ବିକ୍ରି ବି ହଉଛେ। ବିକ୍ରି ବି ହେଇଯିବା। ଏଟା ତାମାନେ ଘରର୍ ଲାଗି ବନଉଛନ୍, କାହା କାହାକେ ଯଦି ଦରକାର ବେଲେ ନେଇପାରବେ। ହଁ, ନେଇପାରବେ। ମସନା ପଟି। ପ୍ଲାଷ୍ଟିକ୍କେ ଯଦି ବର୍ଜନ କରବାର୍ ଲାଗି ଚାହେମା ଆମେ, ବେଲେ ମସନା ପଟି ବଢ଼ିଆ, ଥଣ୍ଡା ବି ଲାଗ୍ସି ଏଥି, ସିମେଣ୍ଟ ଭୁଇଁଥି ବସଲେ।